ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ରକି ସ୍ୱାଗତ କରୁଛେଁ ମୋର୍ ଆର୍ ଗୁଟେ ଭିଡ଼ିଓକେ। ଆଜିର୍ ଭିଡ଼ିଓରେ ଆମେ ଇ ଟାଇପ୍ର କାର୍ଟୁନ୍ ଫଟୋ କେନ୍ତାରେ ଏଡ଼ିଟିଂ କର୍ମା, ସେଥିର୍ଲାଗି ମୁଇଁ ଭିଡ଼ିଓ ବନେଇଛେଁ। ବହୁତ ଲୋକର୍ ଡିମାଣ୍ଡ ଥିଲା ଯେ ତମେ କାର୍ଟୁନ୍ ଫଟୋ ବନା। ଆଜିର୍ ଭିଡ଼ିଓରେ ବହୁତ ସହଜରେ କେନ୍ତାରେ କାର୍ଟୁନ୍ ଫଟୋ ଏଡ଼ିଟିଂ କର୍ମା, ସେଥିର୍ଲାଗି ମୁଇଁ ଭିଡ଼ିଓ ବନେଇଛେଁ। ଆପଣମାନକେ ଭଲ୍ ଲାଗ୍ବା ଆଉ ବହୁତ କମ୍ ଟାଇମ୍ରେ ହେଇଯିବା। ତ ଫ୍ରେଣ୍ଡ, ଆପଣମାନେ ମୋର୍ ଚ୍ୟାନେଲ୍କେ ନୂଆ କରି ଆସିଛନ୍ ବୋଇଲେ ପ୍ଲିଜ୍ ତଳେ ଥିବା ସବସ୍କ୍ରାଇବ୍ ବଟନ୍କେ ଦବେଇ କରି ସାଇଡ଼୍ରେ ଥିବା ଘଣ୍ଟି ବଟନ୍କେ ଦବେଇ ଦେବେ, ତାକି ମୁଇଁ ଯେତେବେଲେ ନୂଆ ଭିଡ଼ିଓ ଛାଡ଼ମି, ଆପଣ ପାଖେ ନୋଟିଫିକେସନ୍ ଗଲେ ଆପଣ ସାଙ୍ଗେ ସାଙ୍ଗେ ଦେଖିପାରବେ। ତ ଚାଲୁନ୍ କି ଡେରି ନାଇଁ କରି କରି ଭିଡ଼ିଓକେ ଷ୍ଟାର୍ଟ କର୍ମା। ପହଲା ଆମକେ ଟୋନ୍ ଆପ୍କେ ଆସବାର୍ ଲାଗି ପଡ଼ବା। ଟୋନ୍ ଆପ୍କେ ଆସି ସାରଲା ପରେ ଏଇଟା ଗ୍ୟାଲେରୀର ଅପସନ୍, କ୍ୟାମେରାର ଅପସନ୍ ଦେଇଛେ, ଏନ ଫଟୋ ସିଲେକ୍ଟ କରବେ। ମୁଇଁ ଏଇଟା କରୁଛେଁ। ଆପଣକେ ଡାଟାର ୟୁଜ୍ କରବାର୍ ଲାଗି ପଡ଼ବା, ଇ ଆପ୍ ୟୁଜ୍ କରବାର୍ ଲାଗି ହେଲେ। ତ ଫଟୋକେ ଜୁମ୍ କରିନେମା, ଯେତେ ଜୁମ୍ କରବେ ହେତେ ଟିକେ ମସ୍ତ ଆସବା କାର୍ଟୁନ୍ ଫଟୋ। ତ ସିଲେକ୍ଟ କରି ସାରଲେ ସେ ଉପରେ ଦେଖୁଥିବେ ଡାଉନଲୋଡ଼ ପ୍ଲସ୍ ଚିହ୍ନ ଅଛି, ଏଟାକେ ଟ୍ୟାପ୍ କର୍ମା। ଟ୍ୟାପ୍ କରି ସାରଲେ ଟିକେ ଲୋଡ଼ିଂ ନେବା। ଆପ୍ର ନାଁ ହଉଛି ଟୋନ୍ ଆପ୍। ମୁଇଁ ଡିସ୍କ୍ରିପସନ୍ରେ ଲିଙ୍କ୍ ଦେଇ ଦେଇଛେଁ, ଯାଇକରି ଡାଉନଲୋଡ଼ କରିନେମୁ। ଲୋଡ଼ିଂ ନେଇ ସାରଲା ପରେ ଦେଖୁଥିବେ ଆମର ଫଟୋ ରେଡ଼ି ହେଇକରି ଆସି ସାରଲାନ, କାର୍ଟୁନ୍ ହେଇକରି। ତ ଉପରେ ଦେଖୁଥିବେ ଏରୋ ମାର୍କ ଟାଇପ୍ର ଅଛି, ହେଟା ଟ୍ୟାପ୍ କରବେ। ଟ୍ୟାପ୍ କରି ସାରଲେ ଟିକେ ଗୁଟେ ଆଡ଼୍ ଗୁଟେ ଦେଖାବା, ଆଡ଼୍କେ ଫିର୍ କରି କରି ଫଟୋକେ ଆସବେ। ଫଟୋରେ ଆସିଲେ ଦେଖିପାରୁଥିବେ ତଲେ ବହୁତ ସାରା ଅପସନ୍ ଦେଇଛେ ଫଟୋର। ଆପଣକେ ଯେନ୍ଟା ଭଲ୍ ଲାଗ୍ବା ହେଟା କରବେ। ଏଇନ ବହୁତ ସାରା ଅପସନ୍ ଦେଇଛେ, ଆପଣଙ୍କ ଫଟୋ ଯେନ୍ତି ବି ଲଗେଇ ପାରବେ। ତ ପହଲା ଆସ୍ମା, ଇନ ଦେଖୁଥିବେ, ଇନ ଫାର୍ଷ୍ଟର ଯେନ୍ ଅପସନ୍ ଅଛେ, ହେଟା କଲର୍ ଆପଣ ନିଜେ ବାଛି ଲଗେଇ ପାରବେ, ଯେନ୍ଟା ମନ୍ ଲାଗ୍ବା ହେଟା। ତ ଫଟୋ ଡନ୍ ହେଇ ସାରଲାନ। ଫଟୋକେ ସେଭ୍ କରବାର୍ ଲାଗି ଏଛେନ୍ ଆମକେ ଉପରେ ଦେଖୁଥିବେ ଆପ୍ଲାଏର ବଟନ୍ ଅଛେ, ଆପ୍ଲାଏକେ ଟ୍ୟାପ୍ କରି ସାରଲେ ଆସିଯିବା ଆମର ସେଭ୍ କରବାରଟା। ତଲେ ଦେଖିପାରୁଥିବେ ବହୁତ ସାରା ଅପସନ୍ ଅଛେ, ତ ସେଭ୍ର ଅପସନ୍ ବି ଅଛେ, ତ ଫଟୋକେ ସେଭ୍ କରିନେମା। ତ ଫଟୋ ଆମର ଗ୍ୟାଲେରୀରେ ହେଇ ସାରଲାନ ସେଭ୍। ସେମ୍ ପ୍ରୋସେସ୍ରେ ଆଉ ଗୁଟେ ଫଟୋକେ ବି ଆମେ କର୍ମା। ଡନ୍। ଦେଖିପାରୁଥିବେ ମସ୍ତ କାର୍ଟୁନ୍ ଫଟୋ ହେଇକରି ଆସି ସାରଲାନ। କିଛି କରବାର୍ ବି ନି ପଡ଼େ, ଖାଲି ଫଟୋ ସିଲେକ୍ଟ କରି କରି ଡାଲି ଦେବାରଟା, ଆରୁ କିଛି ନାଇଁ। ଫଟୋ ଅଟୋମେଟିକ୍ କାର୍ଟୁନ୍ ହେଇକରି ଆସିଯିବା, 1 ମିନିଟ୍ ବି ନି ଲାଗେ। ଆପ୍ଲାଏ କର୍ମା, ଆଡ଼୍କେ ଫିଲ୍ କର୍ମା, ଦେଖିପାରୁଥିବେ କେନ୍ତା ବନିକରି ଆସ୍ଲାନ। ଉପରେ ଗୁଟେ ଇରେଜର୍ ଦେଇଛେ, ଯଦି ଆପଣଙ୍କୁ ଯେନ୍ଟା ଖରାପ ଲାଗୁଛେ ବୋଲେ ସେଟାକେ ଇରେଜ୍ କରିପାର୍ମା। ଯେନ୍ତା କି ଏକ୍ଜାମ୍ପଲ୍ ଲାଗି ଡାଲି ଦଉଛେ ମୁଇଁ, ଇରେଜ୍ କରିପାର୍ମା। ଆରୁ ଇରେଜ୍ ଯଦି ମିଷ୍ଟେକ୍ ହେଇଗଲା ବୋଲେ ଉପରେ ଦେଖିଦେବେ ତୀର୍ ଚିହ୍ନ ଗୁଟେ ଅଛେ, ସେଟାକେ ସିମ୍ପଲି ବ୍ୟାକ୍ କଲେ ବ୍ୟାକ୍ ହେଇଯିବା। ତଲେ ଦେଇଛେ ବ୍ଲର୍, ହାର୍ଡନେସ୍ କେତେ ଆପଣ ଯେତେ କରବେ ହେତେ ଅଛେ, ସାଇଜ୍ ଅଛେ। ତ ଇ ଲୋକନ୍ ଆପ୍ଲାଏ କରି କରି ଫଟୋକେ କରିନେମା ସେଭ୍। ଯଦି ଆପଣ ଟୋନ୍ ଆପ୍ର ଲୋଗୋକେ ହଟାବାର୍ ଲାଗି ଚାହୁଁଛନ୍ ବୋଇଲେ ବି ଗୁଟେ ସିମ୍ପଲ୍ ତରିକା ଅଛେ। ବ୍ୟାକ୍ ଆସବେ, ଫଟୋ ଆସିକରି ସ୍କ୍ରିନସଟ୍ ମାରବେ, ତ ଲୋଗୋ ଖସରି ଯିବା। ଯଦି ଆପଣମାନକେ ଇ ଭିଡ଼ିଓ ଭଲ୍ ଲାଗଲା ବେଲେ ପ୍ଲିଜ୍ ଭିଡ଼ିଓକେ ଲାଇକ୍ କରି କରି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆର୍ ସାଇଡ଼୍ରେ ଥିବା ବେଲ୍ ଆଇକନ୍କେ ବି ଦବେଇ ଦେବେ, ତାକି ମୁଇଁ ଯେତେବେଲେ ନୂଆ ଭିଡ଼ିଓ ଛାଡ଼ମି ଆପଣ ପାଖକେ ନୋଟିଫିକେସନ୍ ଗଲେ ଆପଣ ସାଙ୍ଗେ ସାଙ୍ଗେ ଦେଖିପାରବେ।